ହ୍ୟାଲୋ ଫ୍ରେଣ୍ଡ, ରାଧେ ରାଧେ। ଦେଖନ୍, ଇଟା ସାଧା ବ୍ଲାଉଜ୍ ସିଲା ହେବା ଏବେ। ଇଟା ସିଲା ହଉଛେ ଦେଖନ୍, ସାଧା ବ୍ଲାଉଜ୍ ପଟି ସିଲା ହେଲା। ଏବେ ଇଟା କଟୁରୀ ଦୁଇଟା ମିଶେଇ କରି ଡବଲ୍ କଟୁରୀ ଘିଚେ, ଏଟା ସିଲେଇ ଦିଆ ହଉଛେ। ଡବଲ୍ କଟୁରୀ ଜଏନ୍ କରି ଦିଆ ହେଲା। ଏବେ ଯେନ୍ କଟୁରୀର ସାଇଡ୍ ପଟିରେ ମଡ଼େଇ କରି ଇଟା ଜଏନ୍ କରି ଦିଆ ହଉଛେ। କଟୁରୀର ସାଇଡ୍ ପଟିରେ ଜଏନ୍ କରି ଦିଆ ହେଲା। ତାପରେ ଯେନ୍ ଏକ୍ସଟ୍ରା କପଡ଼ା ଥିଲା ସେଟା କାଟିଦେଲି। ଏବେ ଟଚ୍ ଦଉଛେଁ, ଏଇଟା କଟୁରୀର ଟଚ୍ ଦିଆ ହେଇଛେ। ତାପରେ ପଟି ଲଗେଇ ଦେଇଛେଁ, ପଟି ଲଗେଇ ଦିଆ ହେଲା। ତାପରେ ପଟିରେ ଉପରେ ସିଲେଇ ଦୁଇଟା ଦିଆ ହେଇଛେ। ଦେଖନ୍, ଏଇଟା ପଟି ଉପରେ ଦୁଇଟା ସିଲେଇ ଦିଆ ହେଲା। ତାପରେ ଦେଖନ୍, ଏଇଟା ଗୋଟେ ସାଇଡ୍‌ର ହେଇଗଲା। ଦେଖନ୍, ଗୋଟେ ସାଇଡ୍‌ର ହେଇଗଲା। ଏବେ ଆଉ ଗୋଟେ ସାଇଡ୍ ସିଲାମା। ଆର୍ ଗୋଟେ ଏଇଟା କଟୁରୀରେ ଦୁଇଟା ଜଏନ୍ କରିଦେଲି, କଟୁରୀ ଜଏନ୍ କରିଦେଲି, ଏଇଟା ଡବଲ୍ ସିଲେଇ ଦେଇଦେଲି। ତାପରେ ଦେଖନ୍, ଏଇଟା ଏକ୍ସଟ୍ରା କପଡ଼ା ଥିଲା, ସେଟା କାଟି ଦିଆ ହେଲା। ତାପରେ ଏଇଟା ସାଇଡ୍ ପଟିରେ ଜଏନ୍ କରି ଦିଆ ହେଲା। ତାପରେ ଏଇଟା ସାଇଡ୍ ପଟିରେ ଜଏନ୍ କରିଦେଲି। ଜଏନ୍ କରିଦେଇ ସାରିଲା ପରେ ଏବେ ଟଚ୍ ଦେଇଦେବି, ଫେର୍ ପଟି ଲଗେଇ ଦିଆ ହେବା। ଏଇଟା ଆର୍ ଗୋଟେ ସାଇଡ୍‌ର, ଗୋଟେ ସାଇଡ୍‌ରେ ଲଗେଇ ଦିଆ ହେଇଥିଲା ନା, ଏଇଟା ଆର୍ ଗୋଟେ ସାଇଡ୍‌ରେ ଲଗେଇବି। ହ୍ୟାଲୋ ଫ୍ରେଣ୍ଡ, ଦେଖନ୍, ଏଇଟା ମୋର୍ ଭିଡ଼ିଓ ମାନେ ଆପଣଙ୍କୁ ଭଲ୍ ଲାଗୁଛେ କି ନି ଲାଗ୍ବାର୍ ତ କିଛି କମେଣ୍ଟ ନି ଦେବାର୍, କିଏ ବି କିଛି ରିପ୍ଲାଏ ବି ନି ଦେବାର୍। କମେଣ୍ଟ କରନ୍, ମୁଇଁ ସେ ହିସାବେ ଭିଡ଼ିଓ ବନାବି। ଦେଖନ୍, ଏଇଟା ସାଇଡ୍ ପଟି ଆଉ ଲଗେଇ ଦିଆହେଲା, ତଲର୍ ପଟି। ଏଇଟା ସାମ୍ନା ସାଇଡ୍‌ର ଦୁଇଟା ହେଇଗଲା। ଦେଖନ୍, ଏଇଟା ଦୁଇଟା ହେଇଗଲା। ତାପରେ ଏଇଟା ହାତ୍ ମୁଡ଼ି ଦିଆ ହଉଛେ, ସିଲେଇ ଦିଆ ହଉଛେ। ଦେଖନ୍, ହାତ୍ ମୁଡ଼ି ଦିଆ ହଉଛେ, ସିଲେଇ ଦେବି। ସିଲେଇ ଦେଇ ସାରିଲା ପରେ ଏଇଟା ପରେ ବ୍ଲାଉଜ୍ ପୁରା କମ୍ପ୍ଲିଟ୍ ହେଇ ସାରିଲା ପରେ ଏଇଟା ହାତ୍ ସିଲେଇ କରାହେବା ବୋଇଲେ ତୁର୍ପି କରାହେବା। ଦେଖନ୍, ଏଇଟା କାଟିଦେଲି ସାଇଜ୍‌ରେ ହାତ୍‌କେ। ଦେଖନ୍, ସାମ୍ନା ସାଇଡ୍ ଯେନ୍ କଟିଂ ନି କରାହେଇଛେ, ଏସ୍ କଟିଂ, ସେଟା କରିଦିଆ ହଉଛେ। ହେଇଗଲା ସାମ୍ନା ସାଇଡ୍‌ରଟାର ହାତ୍। ଏବେ କାଞ୍ଚ ପଟି, ବୋତାମ ପଟି, ହୁକ୍ ଘର୍ ବନାବାର ଅଛେ। ହୁକ୍ ଏଟା, ହୁକ୍ ପଟି, ହୁକ୍ ଘର୍‌ଟା ବନା ହଉଛେ। ଏଇଟା ଦେଖନ୍, ଯେନ୍ ହୁକ୍ ଘର୍ ବନା ହଉଛେ, ସେ ପଟି ବନା ହଉଛେ। ଏବେ ଏଇଟା ହୁକ୍ ଲଗା ହେବା ଯେନ୍, ସେ ପଟି ବନା ହେବା। ଏବେ ଦେଖ, ଲଗା ଦିଆ। ଏବେ ଏଇଟା ହେଟା ତଲୁ ସିଲେଇ କରି ଉପରକେ ଅନେଇ କରି ମୁଡ଼ା ହେଇଛେ, ଆଉ ଏଇଟା ଉପରୁ ତଲକେ ମୁଡ଼ା ହେବା। ଉପରୁ ଲଗେଇଦେଲେ, ତାପରେ ଏଇଟା ଆଉ ଗୋଟେ ସିଲେଇ ଦିଆହେଲା, ତାପରେ ଭିତର ଆଡ଼େ କରି କରି ଏଇଟା ଲଗା ହେବା। ଦୁଇଟାକେ ସାଇଜ୍‌ରେ ମାପି ଦିଆହେଲା, ଗଲା କେନ୍ଟା ଟିକେ ତଲୁ ପଡ଼ୁଛି କାଣା ଯେ, ତାପରେ ଏଇଟା ସାଇଜ୍‌ରେ କଟିଂ କରି ଦିଆହେଲା, ଟିକେ ଟିକେ ଜଷ୍ଟ ଥିଲା ଯେ। ତାପରେ ଏଇଟା ଗୋଟେ ପଟି ଲାଗି, ପଚ୍ ପଟି ଲଗାବାର୍ ଲାଗି, ପଚ୍ ପଟି ଲଗାବାର୍ ଲାଗି ଏଇଟା ସାଇଡ୍‌ରେ ମୁଡ଼ି ଦିଆହେଲା କପଡ଼ା। ତାପରେ ଏଇଟା ପଚ୍ ସାଇଡ୍‌ର, ବ୍ୟାକ୍ ସାଇଡ୍‌ର ଯେନ୍ କପଡ଼ା ନା, ବ୍ୟାକ୍ ସାଇଡ୍‌ର କପଡ଼ା ନା, ଏଇଟା ସିଲେଇ ଦିଆ ହଉଛେ। ଦେଖ, ଏଇଟା ସିଲେଇ ଦେଲି ଆଗ ଉପରେ ମଡ଼େଇ କରି। ତାପରେ ଆଉ ଗୋଟେ ସେ ସିଲେଇ ଯେନ୍ କପଡ଼ା ଦିଆ ହେଇଛେ, ସେ କପଡ଼ାରେ ସିଲା ହଉଛେ। ତାପରେ ଏଇଟା ବି ପଛେ ହେନ୍ତି ଏକା କରାହେବା, ହାତ୍ ସିଲେଇ ଯେନ୍ ତୁର୍ପି କରାହେସି ହେନ୍ତା କରାହେବା। ତାପରେ ଏଇଟା ଦୁଇଟା ଡାଟ୍ ଦିଆ ହଉଛେ, ପଛଆଡ଼େ ଯେନ୍ ଦୁଇଟା ଡାଟ୍ ନାଇଁ ଥିସି, ସେଟା ମରା ହଉଛେ। ଏଇଟା ଦେଖ, ସେଟା ଦେଇ ସାରିଲା ପରେ ଏବେ ଏଇଟା ଦୁଇଟା ଜଏନ୍ କରିଦିଆ ହେଲା। ଦେଖୁନ୍, ଏଇଟା ଜଏନ୍ କରିଦେବି। ଦୁଇଟା ଜଏନ୍ କରିଦେଇ କରି ତାପରେ ଏବେ ଦେଖୁନ୍, ଏବେ କାଣା ହାତ୍ ଲଗାବେ। ଏଇଟା ଦେଖୁନ୍, ମିଡ଼ିଲ୍ ଯେନ୍ ଜଏନ୍ କରାହେଇଛେ କି ନି, ସେ ଜାଗା ଆର୍ ହାତ୍ର ଯେନ୍ ମିଡ଼ିଲ୍, ସେ ମିଡ଼ିଲ୍‌ରେ ଆର୍ ଯେନ୍ ସେ ଏସ୍ କଟିଂ ଯେନ୍ ନି କରାହେଇଥିଲା କେଁ, ସେଟା ସାମ୍ନା ଆଡ଼େ ରଖିକି ସିଲାବାରଟା। ଆର୍ ଏଇଟା ମିଡ଼ିଲ୍‌ରୁ, ମୁଇଁ ତ ସବୁବେଲେ ମିଡ଼ିଲ୍‌ରୁ ଏକା ହାତ୍ ବାହାର କରସି ଆର୍ ସିଲାସି। ଏଇଟା ବି ହେନ୍ତା କରି କରି ଏଇଟା ସିଲେଇ ଦେଲି। ସିଲେଇ ଦେଲି ଏଇଟା, ଆଉ ଥରେ ଡବଲ୍ ସିଲେଇ ଦେଲି। ଆର୍ ଗୋଟେ ସାଇଡ୍ ବି ଏଇଟା ହେନ୍ତା ସିଲେଇ ଦିଆହେବା। ମିଡ଼ିଲ୍‌ରୁ ଏଇଟା ମଡ଼େଇ କରି ସିଲେଇ ଦିଆହଉଛି। ଦେଖନ୍ ସାଙ୍ଗମାନେ, ଫେର୍ ଏଇଟାକେ ଆର୍ ଥରେ ମଡ଼େଇ କରି ଆର୍ ଗୋଟେ ସାଇଡ୍ ସିଲେଇ ଦଉଛେଁ। ହେଇଗଲା କମ୍ପ୍ଲିଟ୍ ଦୁଇଟା ହାତ୍। ଏବେ ଦେଖନ୍, ଏବେ ଏଇଟାକେ ଆଗ ଏନ୍ତା ମାପି ଦେଇ କରି ସିଧା ସିଲେଇ ଦେବେ। କେନ୍ତା ଅଛି, ଛୋଟ୍ ବଡ଼୍ ଅଛି, କାଣା ଅଛି ମାପୁଛେ ତା ମିଡ଼ିଲ୍ ବାହାର କରି ଆର ଯେତେ କପଡ଼ା ସାମ୍ନା ଆଡ଼େ ଟିକେ ଆଦେ ବଢ଼ି ଯାଇଥିସି କିନି, ସେଥିର୍ଲାଗି ପୁରା ସାଇଜ୍‌ରେ ଦୁଇଟା ମଡ଼େଇ ଦେଇକରି ଏଇଟା ସିଲେଇ ଦଉଛେଁ। ଆଗ ଏନ୍ତା ସିଲେଇ ଦିଆହେଲା ଉପର ଆଡ଼ୁ, ବେଲେ ମୁଇଁ ଇଣ୍ଟରଲକ୍ ନି କରେ କିନି, ସେଥିର୍ଲାଗି ଉପର ଆଡ଼ୁ ଏଇଟା ଏନ୍ତା ସିଲେଇ ଦେଲି। ତାପରେ ଏବେ ଏଇଟା ସେ ବ୍ଲାଉଜ୍‌ର ମାପରେ କଣ୍ଟି କରି ଫିଟିଂ ମାରିଦେବେ ହେଲା। ଚିହ୍ନା ଦେଇଦେଲେ, ତାପରେ ଫିଟିଂ ମାରିଦେବେ। ଉପର ଆଡ଼େ ଚିହ୍ନା ଦେଇଦେଲେ, ତାପରେ କମର ଆଡ଼େ ଚିହ୍ନା ଦେଲେ। ଏନ୍ତା କଲେ ନା ବେଶୀ ଇଟା ମୁସ୍କିଲ୍ ନି ହେଲା, ସହଜରେ ହେଇଯାଏସି ଫିଟିଂ କରି। ହେଇଗଲା ଏଟା। ଦୁଇ ସାଇଡ଼୍ କରିଦେଲେ। ଗୋଟେ ସାଇଡ଼୍ ହେଲା, ଏବେ ଆଉ ଗୋଟେ ସାଇଡ଼୍ ମାରିଦେଲେ। ଏଟା ବିନା ଅସ୍ତରର ପ୍ଲେନ୍ ବ୍ଲାଉଜ୍, ରାଉଣ୍ଡ ନେକ୍, ତାପରେ ରାଉଣ୍ଡ ନେକ୍ ଡବଲ୍ କଟୋରୀ। ଏଟା ଗଲା ଲଗାବାର୍ ଲାଗି ସାଇଡ଼୍ କଟିଂ କରାହଉଛେ। ଛୋଟ୍ ଛୋଟ୍ କପଡ଼ା ମାନେ କଟିଂର କାଟି କରି ଜଏନ୍ କରି କରି ଗଲାରେ ଲଗା ହେବା। ଏନ୍ତା ସିଲାଲେ ବହୁତ୍ ବଢ଼ିଆ ଆଏସି, ରବି ଷ୍ଟାଇଲ୍ ରହେସି, ଡ୍ରେସ୍ଟା ଷ୍ଟ୍ରେଚେବଲ୍ ରହେସି ନା, ସେଟାକେ ଲଗାବ ବେଲେ ଗଲା ବି ବଢ଼ିଆ ବସ୍ସି। ଏଟା ସବୁ ଏବେ ଜଏନ୍ କରିଦିଆହେବା। ଟୁକଡ଼ା ମାନକେ ସବୁ ଟେଢ଼ା, ଦେଖ, ଯେନ୍ଟା ସେଟା କ୍ରସ୍ କଟିଂରେ ସିଲା କାଟିଥିସୁଁ କିନି, ଏଟା ଟେଢ଼ା ଏଟା ନା, ଏଟା ସୂତା ସରିଗଲା। ସୂତା ସରିଗଲା ଯେ ଆର୍ ଗୋଟେ ସୂତା ଲଗାଲି ଆଉ ଏଟା ସିଲାଲି। ଏଟା ସାଇଡ଼୍ରେ ମୁଡ଼ିଦେଲି। ଏବେ ଦେଖୁନ୍, ଉପରରେ ମଡ଼େକ ସେ କପଡ଼ାଟା, ଯେନ୍ ବଡି କପଡ଼ାରୁ ସେ ଗଲାର କପଡ଼ା ଉପର ଆଡ଼ୁ ମଡ଼େଇ କରି ଏଟା ସିଲେଇ ଦିଆହେବା। ତାପରେ ଭିତର ଆଡ଼େ ଉଲ୍ଟା ହେବା। ଭଲ୍ ସାଇଡ଼୍ ନା ସାଇଜ୍ ସାଇଜ୍ ଇଆଡ଼େ ମଡ଼ା ଦିଆହେଇଛେ, ଏଟା ସିଲା ହେଲା। ସିଲେଇ ଦେଲି। ତାପରେ ଯେନ୍ ରାଉଣ୍ଡ ସେପ୍ ନି ଥିସି, ସେ ଜାଗାରେ ଟିକେ ଟିକେ କଟିଂ କରି ଦିଆହେଲା। ମାନେ ଟିକେ ଟିକେ କଟିଂ କରିଦେଇ କରି ତାପରେ ଆର୍ ଗୋଟେ ସିଲେଇ ଯେନ୍ କପଡ଼ା ସାଙ୍ଗେ ଦେଇ ଦିଆହେଲା। ସୂତା ସରିଗଲା ନାଇଁ ଥି, ସୂତା ନା ସରିଗଲା, ହେଇଗଲା ଏଇଟା। ତାପରେ ହ୍ୟାଣ୍ଡ ଷ୍ଟିଚ୍ କରିବି ନ ମୁଇଁ କମ୍ପ୍ଲିଟ୍ ବ୍ଲାଉଜ୍। ଆପଣମାନକେ କେତେ ଟାଇମ୍ ଲାଗ୍ସି? ମକେ ତ 20 ମିନିଟ୍ ଲାଗ୍ସି ଗୁଟେ ବ୍ଲାଉଜ୍। ଏଟା 20 ମିନିଟ୍ ଲାଗ୍ଲା ବିନା ଅସ୍ତରର। ଆପଣମାନକେ କେତେ ଟାଇମ୍ ଲାଗ୍ସି ଯେ ମତେ କମେଣ୍ଟ କରି କରି କହେବେ।